ନମସ୍କାର, ଜୟ ଜଗନ୍ନାଥ, ଜୟ ମା ବାସ୍ତୁଆରେନ୍। ମୁଇଁ ଜାମ୍ବୁ ସ୍ୱାଗତ କରୁଛେଁ ଆମର୍ ଆକାଶ କୁକିଂ ଚ୍ୟାନେଲ୍‌କେ। ଦେଖନ୍, ମୁଇଁ ଆଜ୍ ନୂଆଖାଇ ଭିଡିଓ ନି ଛାଡ଼ିଥିଲି। ଆଜି ହେଇଗଲାନ ବାସି 83, 84 ଦିନ ହେଇଗଲାନ। ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର। ଆଜି କାଁ କାଣା କରୁଛୁଁ ନୂଆଖାଇ ଦିନ, ଟିକେ ଟିକେ ଖାଲି ଜଷ୍ଟ ମୁଇଁ ଭିଡିଓ କରିଛେଁ। କାଏଁ କାଏଁ ତ ରାନ୍ଧୁଛୁଁ, କାଣା କରୁଛୁଁ, ସମସ୍ତେ ମିଶିକି ରାନ୍ଧୁଛୁଁ ବେଲେ ମୁଇଁ ସବୁ ଦେଖେଇ ବି ନି ପାରବାର୍। ଦେଖନ୍, ଇହାଦେ ଏଟା ଖିରି ବେଲେ ଜୁଖା ରାନ୍ଧସୁଁ ଆମେ, ପୂଜାର ଲାଗି ଜୁଖା କରାହେସି। କୁକର୍‌ରେ ଜୁଖା ବସେଇଛେଁ, ଆରୁ ଅନ୍ୟ ଆଡ଼କେ ଭାତ୍ ରନ୍ଧା ରୁନ୍ଧି କରୁଛନ୍ ସମସ୍ତେ। ପୂଜା କରବାର୍ ଲାଗି ଆମର୍ ପୂଜା ସାମଗ୍ରୀ ବନଉଛେଁ ମୁଇଁ। କୁକର୍‌ରେ ମୁଇଁ ଖିରି ବନଉଛେଁ, ଜଲ୍ଦି ହେଇଯିବା ବୋଲିକରି। ଦେଖନ୍, ମୋର୍ ହଜବେଣ୍ଡ ହେଟା ଚନା ଆଲୁ ସିଝେଇ ଦେଇଥିନୁ ବେଲକେ ସେଟାକେ ଛିଲେଇ ଦଉଥିଲେ ଆର୍ ବାଛି ବୁଛା କାଟି କୁଟା ଦଉଥିଲେ। ଆରୁ ମୁଇଁ ଇଟା ଖିରି ବନାବାର୍ ବ୍ୟସ୍ତରେ ଅଛେଁ। ଖିରି ନି ବନେଇ ବୋଲେ ଆମେ ସେଟାକେ ଜୁଖା କହେସୁଁ। ଦେବତା ପୂଜାନେ ଲଗାବାର୍ ଲାଗି ଗୁଡ଼୍ ଦେଇକରି ଜୁଖା ବନା ଯାଏସି। ଆର୍ ହେଟା ଦାଏଲ୍ ପକା ହେଇଥିଲା ବେଲକେ ହିଟର୍ ନ ମୁଇଁ ଦାଏଲ୍‌କେ ଟିକେ ଫେଟି ଦଉଛେଁ, ସିଝଲା ନ ଯେ। ଆରୁ ଗ୍ୟାସ୍‌ରେ ଏଟା ଜୁଖା ବସେଇ ଦେଇଛେଁ। ଦେଖନ୍, ଏଟା ଚଣା, ଆଲୁ ସବୁ ନିକେଇ ଛିଲେଇ ଦେଇକରି ଆମର୍ ଡାଇନିଂ ଟେବୁଲ୍ ରେଡି କରିଦେଲେନ। ଆରୁ ଇଆଡ଼େ ମୋର୍ ଦେରେନ୍ ଆରୁ ମୋର୍ ଦିଅର୍ କରି କଟା ବଛା ଫେର୍ ଚାଲିଛେ। ଇଆଡ଼େ ମାଖନ୍ ଶାଗ୍ ଜହ୍ନି କଟା ବଛା ଚାଲିଛେ। ଇଆଡ଼େ ମୋର୍ ଦେରେନ୍, ମୋର୍ କାକା ଶଶୁରର୍ ବହ କୁକୁଡ଼ୁ କଟା କୁଟି କରୁଛେ। ଦେଖନ୍, ଇଆଡ଼େ ମୋର୍ ଦେରେନ୍ ବି ପିଠା ଛାନୁଛେ ପୂଜା କରବାର୍ ଲାଗି। ଦୁଧୁରା ପିଠା ବୋଲସୁଁ ଆମେ ଏଟାକେ, ବିରି ଆର୍ ଅରୁଆ ଚାଉଲ୍‌କେ ବନା ହେଇଛେ। ବେଲକେ ମୋବାଇଲ୍‌କେ ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ କରି ଭିଡିଓ କରବାକେ ପଡୁଛେ। ଦୁଇ ଆଡ଼କେ ରନ୍ଧା ବଢ଼ା ଚାଲିଛେ ଯେ, ଆମର୍ ଇନ ଚୁହ୍ଲାର ସୁବିଧା ଇନ, ଆର୍ ବାହାରେ ସେ ମୋର୍ କାକା ଶଶୁର୍ ଘରନ ରନ୍ଧା ହଉଛେ। ଦେଖନ୍, ପହଲା ପୂଜାର ଲାଗି ସବୁ ରେଡି କରା ହଉଛେ। ପହଲା ମହାପ୍ରଭୁ ପୂଜା ହେବା, ତାପରେ ଯାଇକରି ଆମେ ଦେବତା ପୂଜା କର୍ମା। ଦେଖନ୍, ଏଟା ହଉଛେ ମୋର୍ କାକା ଶଶୁର୍ ଘର୍। ଫେର୍ ଏନିକେ ଟିକେ ଧରି ପଲେଇ ଆସ୍ମୁ। ଏଟା ଫେର୍ ମୁଇଁ କଢ଼େଇ ଟିକେ ବସଉଛେଁ। ଦେଖନ୍, କାଣା ରାନ୍ଧୁଛେ ଯେ ଆପଣମାନେ। ଖିରି ପୁରା ଅଧିକା ପାଣି ଦେଇଦେନି ବୋଲିକରି ପୁରା ମୋର୍ କୁକର୍‌ର ହାଲତ ଖରାପ ହେଇଯାଇଛେ, ପଡ଼ି ପୁଡ଼ା ଯାଇଛେ। ଦେଖନ୍, ଘାଟି ଘୁଟା ଦଉଛେଁ। କୁକର୍‌ରେ ଜୁଖା ବନାଲେ ବହୁତ ଜଲ୍ଦି ହେସି। ପାଏନ୍ ଟିକେ ଅଣ୍ଟି ଯାଇଥିଲା, ଟିକେ ଦେଇ ଦେଇଛେଁ। ଇହାଦେ ମୁଇଁ ସାରୁ ଝୋଲ୍ ବୋଧେ ବନାମି। ଆମେ ସାରୁ ନି ଖାଇଥାଉଁ, ନୂଆଖାଇ ଦିନ ହିଁ ସାରୁ ଖାଏସୁଁ, ନୂଆ ମାଖନ୍, ଏ ଜିନିଷଟା ମାନେ ଆମେ ପୂଜା କରି ସାରଲା ବାଦ୍ ଖାଏସୁଁ। ଏଟା ସାରୁ ଝୋଲ୍, ସାରୁ ଝୋଲ୍ ବହୁତ ଭଲ୍ ଲାଗ୍ସି ନୂଆଖାଇ ଦିନ। ଦେଖ, ଆଗକେ ଭିଡିଓ ଦେଖନ୍, ସମସ୍ତେ ଭିଡିଓ ଦେଖି ସାରଲା ପରେ ଲାଇକ୍ କରବେ, ଜରୁର ଲାଇକ୍ ଟିକେ କରବେ, ସେୟାର କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରିଦେବେ ସମସ୍ତଙ୍କର ସାଙ୍ଗସାଥି ମାନଙ୍କୁ। ଆପଣ ସେୟାର କରବାର୍ ଲାଗି କେହି ବି ନି ଭୁଲବେ। ଆଉ ଯେନ୍ତା କରିବେ ଲାଇକ୍ ଟିକେ କରବେ। ଦେଖ, ଏଟା ମୁଇଁ ସାରୁ ଝୋଲ୍, ଏଟା ମୁଇଁ ଦାଏଲ୍ ଖଡୁଛେଁ ମୁଇଁ ଇହାଦେ। ଦାଏଲ୍ ଖଡୁଛେଁ କି ସାରୁ ଝୋଲ୍ ବନଉଛେଁ ଯେ ମୁଇଁ ଜାଣି ନି ପାରବାର୍। ନୂଆଖାଇ ଦିନ ବେଶୀ ହରବର କାମ ଥିସି, କାଣା ହଉଛେ କାଣା ଯିବି ମୁଇଁ ଜାଣି ନି ପାରବାର୍ ନ। ଉଲ୍ଟା ସିଧା କଥା ବି କହି ହେଇଯାଉଥିବା। ଭଏସ୍ ଓଭର୍ ମୁଇଁ 82, 83, 84 ଦିନ ହେଲା କି ମୁଇଁ ଭଏସ୍ ଓଭର୍‌ଟା ଦଉଛେଁ, ବେଲେ ସମସ୍ତେ ଗୁଟେ ନ ରାନ୍ଧୁଥିନୁ ବେଲକେ ଏଡିଟିଂ ହେଇଥିଲା, ନହେଲେ ଭଏସ୍ ଓଭର୍ ଦେଇ ନି ପାରୁଥିନି ମୁଇଁ। ଇଗ୍ନୋର କରବେ, ମୋର୍ ପଙ୍ଖା ଟିକେ ଚଲେଇ ଦେଇଛେଁ ବେଲକେ ଆବାଜ ଆସୁଛେ, ମାଇଣ୍ଡ ନି ନେବେ। ଦେଖ, ଏଟା ବୋଧେ ମୁଇଁ ଦାଏଲ୍ ଖଡି ଦେଲି। ଇହାଦେ ଫେର୍ ସେ କଢ଼େଇକେ ଧୋଇକରି ବସେଇ ଦେଇକରି ସୋରଷ ପକେଇଦେଲି। କେନ୍ କରାବ? ସୋରଷ ପକେଇଦେଲି, ଜିରା ବି ଟିକେ ଦେଲି। ଏଟା ସାରୁ ଝୋଲ୍ ହେଇଥିବା ବୋଧେ। ମୁଇଁ ନିଜେ ରାନ୍ଧିଛେଁ, ନିଜେ କରିଛେଁ, ମୁଇଁ ଜାନି ପାରବା କେନ୍ଟା, କେତେବେଳେ ସାରୁ ଝୋଲ୍ ରାନ୍ଧୁଛେଁ, କେତେବେଳେ ଦାଏଲ୍ ଖଡୁଛେଁ। ଉଲ୍ଟିଆ ପୁଲ୍ଟିଆ ସବୁ କହିଦେଉଛେଁ, ମତେ ମାଫ୍ କରିବେ। ସାରୁ ଝୋଲ୍ଟା ବହୁତ ବଢ଼ିଆ ଲାଗୁଥିଲା ମାଖନ୍ ଦିନ। ଟମାଟୋ ଟିକେ ପକେଇ ଦେଇଥିଲି ସାରୁ ଝୋଲ୍ରେ। ସାରୁ ଝୋଲ୍ ଟିକେ ଧନିଆ ଦେଲେ ଭଲ୍ ଲାଗ୍ସି। ଆଜକାଲ୍ ତ ଧନିଆ ବହୁତ୍ ଭଲ୍ ଲାଗ୍ସି। ଭିଡ଼ିଓ କରି କରି ଥୋଇଥିନି ହେଲେ ମୁଇଁ ଦେଇ ନାଇଁ ପାରି। ଦେହଲାନ କେନ୍ତା ଦେଇପାରବି? ଦେଖୁନ୍, ଦେଇକରି ଫେର୍ ଢାକିଦେମି। ସାରୁ ଝୋଲ୍ କଲା ବେଲେ ବିନା ମସଲାରେ ହଲ୍ଦି ଗୁଣ୍ଡ ଦେଇକରି ସାରୁ ଝୋଲ୍ କଲେ ବହୁତ୍ ଭଲ୍ ଲାଗ୍ସି। ଆରୁ ମସଲା ଦେଲେ ବେଲେ ମଧୁରିଆ ମଧୁରିଆ ଲାଗ୍ସି, ଭଲ୍ ନାଇଁ ଲାଗେ। କାଣା ଏଇଟା? ଏସିଡ୍ ହେଇଯାଏସି, ଏସିଡ୍ ହେବାର୍ ଲୋକେ। ମସଲା ଏସିଡ୍ କରସି। ହଲ୍ଦି ଗୁଣ୍ଡ ଦେଇକରି ହିଁ କରୁଛେଁ। ଦେଖୁନ୍, ମୋର୍ ସାରୁ ଝୋଲ୍ ତ କେନ୍ତା ଦିସ୍ଲାନ ଯେ, ଟମାଟୋ ପୁରା ଗେଦ୍ରି ଗୁଦ୍ରା ଗଲାନ, ଘାଣ୍ଟି ଦେଲି। ତାପରେ ମୁଇଁ ସାରୁକେ ବି ଦେଇଦେଲି। ଖଟା ଖଟା ତ ଲେଖା ଭଲ୍ ଲାଗ୍ସି। ଦେଖୁନ୍, ଟିକେ ଘାଣ୍ଟି ଘୁଣ୍ଟା ଦେନି। ଏ ସାଇଡ଼୍ ମୁନଗା ଟିକେ ଥିଲା ଯେ ଦେଇଦେମି ବଏଲି, ଆର୍ ମୁନଗାକେ ନୁନ୍ ଟିକେ ଦେନି, ଆର୍ ହିଟର୍ ନ ଟିକେ ସିଝେଇ ଦେଇଥିନି। ହେତେବେଲେ ଭୁଲି ଯାଇଥିନି ବୋଲିକରି। ହେଲେ ବି ମୁନଗା ସିଝି ନାଇଁ ପାରିଥିଲେ ଆମେ ଖାଏଲା ବେଲକେ, ଭଲ୍ ଲାଗୁଥିଲା ନହେଲେ ଯେ ମୁନଗା ଥି ନୁନ୍ ବି ନାଇଁ ଭେଦିଥିଲ୍ ଆର୍ ସିଝି ବି ଭଲ୍ସେ ନାଇଁ ଥାଇ। ହରବଡ଼ି ନାଖା ଦେଇଦେଲି। ଭିଡ଼ିଓକେ ଇଆଡ଼େ ଆନୁଥିବ, ସିଆଡ଼େ ନଉଥିବ, ହଇରାଣ ହେବାର୍ ପଡୁଥିଲା ସେଦିନ। ଦେଖନ୍। ଆଉ ସାରୁ ଝୋଲ୍ କେନ୍ତା ଦିଶୁଛେ। ସାରୁ ଝୋଲ୍ ହେଇଥିଲା, ଚନା ଆଲୁ ତରକାରୀ ହେଇଥିଲା, ଶାଗ ହେଇଥିଲା, କାଣା କାଣା ହେଇଥିଲା ଯେ ଆପଣମାନେ ଦେଖିକରି ଜାଣବେ। ଠିକ୍ ଅଛି, ରାନ୍ଧି ଲାଗି ବୋଲିକରି ଆସୁଛନ୍ ହେଲେ, ନାଇଁ ଭିଡ଼ିଓ କରୁଛେଁ ବୋଇଲି ବେଲକେ, ମୁଇଁ ନାଇଁ ରାନ୍ଧେ, ଭିଡ଼ିଓ କରୁଛେଁ ବୋଲି ବୋଇଲେ, ଆରୁ ସେ ଘୁଚିକରି ପଲଉଛନ୍। ସିଆଡ଼େ ମୁଇଁ ଚନା ଆଲୁ ଟିକେ ଟିକେ ଛାନି ଦଉଛେଁ ତରକାରୀ ବନାବାର୍ ଲାଗି। ଚନା ଆଲୁର ତରକାରୀ ହେବା, କାବୁଲି ଚନା। ଦେଖ, ପୁରା ଝରଭରି ଅଛେ। ଆପଣମାନେ ଦେଖିକରି ଲାଇକ୍ ଟିକେ ଯେନ୍ତା କରି ବି କରବେ। ଲାଇକ୍ କରବାର୍ ଲାଗି ସମସ୍ତେ ଭୁଲି ଯାଉଛନ୍, ଲାଇକ୍ ହିଁ ନି କରବାର୍। ଦେଖନ୍, ତାପରେ ପୂଜା ପାଠ ଆରମ୍ଭ ହେଇଗଲାନ। ମୋର୍ ହଜବେଣ୍ଡ ଆର୍ ମୁଇଁ ପୂଜା ପାଠ କରୁଛୁଁ। ଆଗରୁ ମୋର୍ ଶାଶୁ ଥିଲେ ବୋଲିକି ସେ ମୋର୍ ଶାଶୁ ଆରୁ ମୋର୍ ଶ୍ୱଶୁର କରୁଥିଲେ। ଇହାଦେ ବେଲକେ ଆମେ କରସୁଁ, ଯେହେତୁ ଆମେ ଦୁଇ ଜଣ ବଡ଼ ଆମେ ବୋଲିକରି। ପୂଜା ପାଠଟା ପହେଲା ମୁଇଁ ଏଇଟା ଲକ୍ଷ୍ମୀ ପୂଜା ସାରି ଦଉଛେଁ, ଗଣେଶ ଭଗବାନ ବସେଇଛେଁ, ସବୁ ଫଟୋ ମାନକେ ଧୁଇ ଧୁଆ କି ହେତେ ନାଇଁ ଦେଖେଇ ଆର୍ ମୁଇଁ ଆଗରୁ କିଛି ବି। ସିଧା ପୂଜା କଲା ବେଲକେ ଏଖା ଟିକେ ଦେଖଉଛେଁ। ନୂଆଖାଇ ଦିନ କେନ ସବୁ କିଛି ଦେଖେଇ ହେସି, ହେଲେ କାମରେ ବିଜି ଥିବ ବେଲେ କେନ ଭିଡ଼ିଓ କରୁଥିବ, ସେ ଟ୍ରାଇପଡ଼୍କେ ଇନକେ ନଉଥିବ, ସେନକେ ଆନୁଥିବ ବେଲକେ ନାଇଁ କରି ହୁଏ, ସବୁ ଜିନିଷ୍ ଦେଖେଇ ନାଇଁ ହୁଏ। ଟିକେ ଟିକେ ଜଷ୍ଟ ଦେଇଛେଁ, ଦେଖେଇଛେଁ ଏଇଟା ଆପଣମାନକେ। ଦେଖନ୍, ଇଆଡ଼େ ମୋର୍ ହଜବେଣ୍ଡ ପୂଜା ବୋଇଲେ ଦେବତା ପୂଜା ଲାଗି ରେଡ଼ି କରୁଛନ୍, ଆରୁ ସିଆଡ଼େ ମୁଇଁ ମହାପୁରୁ ପୂଜା ସାରି ଦଉଛେଁ। ମହାପୁରୁ ପୂଜା ସରିଲା ପରେ ହିଁ ଦେବତା ପୂଜାଟା ଆମେ କର୍ମୁ। ସିଆଡ଼େ ମୋର୍ ଦେଅର୍ ମାନେ ରାନ୍ଧୁଛନ୍ ବେଲକେ ମୁଇଁ ଇଆଡ଼େ ପୂଜା ଷ୍ଟାର୍ଟ କରିଦେସି ବଇନି ଆରୁ ପୂଜା କରି ଦଉଛେଁ। ଦେଖନ୍, ଆମର୍ ଦେବତା ପୂଜାର ବି ସବୁ ଝୁଡ଼ି ଝୁଡ଼ା ରେଡ଼ି ହେଇଗଲାନ। ଆମର୍ ଦେବତା ପୂଜାରେ ଏନ୍ତା ଝୁଟି କଟା ଯାଏସି। ଆଗକେ ଦେଖନ୍। ମୁଇଁ ମାସେ ଦିନ ଛାଡ଼ବାର୍ କଥା ହେଲେ ଛାଡ଼ି ନାଇଁ ପାରି। ଫେର୍ ବର୍ଷା, ଫେର୍ ଲଗାତାର୍ ବର୍ଷା ହଉଛେ, ଲାଇଟ୍ ନି ରହେବାର୍, ଚାର୍ଜ ବି ନି ରହେବାର୍ ବେଲେ ମୁଇଁ ଭଏସ୍ ଓଭର୍ ଦେଇ ନି ପାରିନ। ଆଜି ମୋର୍ ଦେଅର୍ ମାନେ ଗଲେନ ବେଲକେ ଇହାଦେ ମୁଇଁ ଭଏସ୍ ଓଭର୍ ଦେଇ ଦଉଛେଁ। ଇହାଦେ ହେଇଗଲାନ, 5ଟା ହେଇଗଲାନ, ଫେର୍ ବି ବର୍ଷା ହଉଛେ, ଝିପିରି ଝିପିରି ବର୍ଷା ଚାଲିଛେ। 4 ଦିନ, 4 ଦିନ ହେଲା ପରେ ମୁଇଁ ଭଏସ୍ ଓଭର୍ ଦଉଛେଁ ଏଇଟା। ଦେଖ, ଆମର୍ ବିଶ୍ୱାଲ ଆଜ୍ଞା କେନ୍ତା ଦିଶୁଛନ୍ ଯେ କହେବେ ସମସ୍ତେ କମେଣ୍ଟ କରି କରି। ଆଜି ଧୁତି ପିନ୍ଧିଛନ୍ ତ, ଧୁତି କି ଯଥା କି କାଣା କହେସନ୍ ସେଟା ପିନ୍ଧିଛନ୍ ସେମାନେ। ଆର୍ ଭିଡ଼ିଓ କରୁଛ, ଭିଡ଼ିଓ ନି କର ନା, ମୁଇଁ କେନ୍ତା ପୂଜା କରମି ଯେ ବୋଲି କହୁଥିଲେ। ହେଲେ ବି ମୁଇଁ ଭିଡ଼ିଓ ନି କରା ବଇନି, ସେନ ଟ୍ରାଇପଡ଼୍ ଥୁଇ ଦେଇଥିନି ଭିଡ଼ିଓ ନି ହେବାର୍ ବୋଲିକରି। ଦେଖ, ମୋର୍ ମାହି ବେଟା କେନ୍ତା ଘଣ୍ଟ ବଜଉଛେ। ସେ ପୂଜା କରବାର୍ ବେଶୀ ତରତର୍ ହଉଥିସି ଆର୍ ଭିଡ଼ିଓ କରବାର୍ ଲାଗି, ଭିଡ଼ିଓ ସାମ୍ନାକେ ଆସବାର୍ ଲାଗି। ଦେଖ, ସେଥି କରି କେତେ ଚୁଲ୍ ଚୁଲ୍ ଖୁଜ୍ ଖୁଜ୍ ହଉଛେ ଯେ। ଦେଖ, ମୋର୍ ଦେରେନ୍, ମୋର୍ କାକା ଶଶୁରର୍ ବଡ଼ ବୋହୂ ଘର୍ ସେଟା। ଦେଖ, ମୋର୍ ବେଟା କେନ୍ତା କରୁଛେ ପାଖେ ଥାଇକରି। ଭିଡିଓ କରାହଉଛେ ବଏଲା ସେ ଠିଆ ହେଇଛେ ହେନ ଆରୁ ତାକେ ଟିକେ ଛୁଇଁ ଛୁଇଁ ଦେଖୁଛେ। ଲାଇଟ୍ ଫେର୍ ପଲେଇ ଗଲା ଠିକ୍ ଟାଇମ୍‌କେ, ପୂଜା କରୁଥିନୁ ବେଲେ। ଦେଖ, ମହାପୁରୁ ମାନକେ ଚନ୍ଦନ ସିନ୍ଦୁର ସବୁ ମଖେଇ ଦଉଛେଁ। ଆଗରୁ ଛାଡ଼ବାର୍ କଥା ଭିଡିଓ, ଛାଡ଼ି ନି ପାରେ, ସେଥିର୍ଲାଗି ସମସ୍ତଙ୍କୁ ସରି, ମୁଇଁ ସରି କହି ଦଉଛେଁ। ଭିଡିଓ ମାନେ ଅଛେ, ହେଲେ ମୁଇଁ ଏଡିଟିଂ ନି କରି ପାରବାର୍ କି ଭଏସ୍ ଓଭର୍ ଦେଇ ନି ପାରବାର୍, ଛାଡ଼ି ନି ପାରବାର୍। ଭିଡିଓ କଲେ କଣ୍ଟିନ୍ୟୁ ଛାଡ଼ବାର୍ କଥା, ମୁଇଁ କଣ୍ଟିନ୍ୟୁ ଛାଡ଼ି ନି ପାରବାର୍। ଆପଣମାନେ ଦେଖିବେ, ସ୍କିପ୍ କରି କରି ନି ଦେଖିବେ, ବିନା ସ୍କିପ୍‌ରେ ହିଁ ଦେଖିବେ। ଆପଣମାନକେ ମୁଇଁ ଅନୁରୋଧ କରୁଛେ, ମତେ ଲାଇକ୍, ସେୟାର, କମେଣ୍ଟ କରବେ। ଦେଖନ୍, ଆଗକେ ଦେଖନ୍। ମୋର୍ ବେଟା ତ ମତେ ଟିକା ଗୁଟେ ଦେଇଦେ, ତୁଇ ଟିକା ଲଗାଲୁ ନ ବଏଲା, ମୁଇଁ ତାକେ ଟିକା ଗୁଟେ ଦେଇ ଦଉଛେଁ। ଛୁଆମାନେ ବସି ପଡ଼ଲେନ, ମାହି, ଏଟା ମୋର୍ ସାନ୍ ଘରର୍ ଗୁଟେ ନ ପୁଅ। ସେ ବସିକି ଶଙ୍ଖ ବଜାମି ବଏଲା ଶଙ୍ଖ ବଜଉଛେ। ଏଟା ମୋର୍ ମାଉସୀ। ଦେଖନ୍, ଲାଇଟ୍ ପଲେଇ ଗଲା ଯେ ପୁରା ଅନ୍ଧାର୍ ହେଇଗଲା। ସୋଲାର୍ ଜଲେଇଛେଁ ବି ଅନ୍ଧାର୍ ଦିଶୁଛେ ନ। ମୋର୍ ଶଶୁର୍ ବି ବସଲେନ, ବତଉଛନ୍ ଆମର୍ ଆଜ୍ଞାକେ, ମୋର୍ ହଜବେଣ୍ଡକେ ଏଟା ବତଉଛନ୍, ଏନ୍ତା କରି କର୍, ସେନ୍ତା କରି କର୍ ବୋଲିକରି। ମୁଇଁ ବି ହେନ ଅଛେଁ ଆରୁ ବତେଇ ମାନକେ ସବୁ ଜାଲି ଜୁଲା ଦଉଛେଁ, ସିନ୍ଦୁର୍ ସୁନ୍ଦୁରା ଟିକେ ଥୁଇ ଦଉଛେଁ। ଦେଖନ୍, ବତେଇ ବସା ଆରମ୍ଭ କଲେନ, ଏଇଟା ଆମର୍ ଦେବତା ପୂଜା ଚାଲିଛେ ଇହାଦେ। ଆର୍ ପୂର୍ବ ପୁରୁଷ ଦେବା ଦେବୀ ମାନକେ ଯେତେ ଅଛନ୍ ସମସ୍ତଙ୍କର ପୂଜା ଚାଲିଛେ। ଦେଖନ୍, ପାଞ୍ଚଟା ବତେଇ ବସେଇଦେବେ। ହେଟା କଲସ୍ ଦେଇଛୁଁ, ଆରୁ ହେଟା ଆମର୍ ଯେନ୍ ପୂଜା କରବାର୍ କାଣା କହେସନ୍ ଯେ ଭୁଲି ଯାଉଛେଁ ମୁଇଁ, ଆପଣମାନେ ଦେଖିଥିବେ ସେତେବେଲେ ମୁଇଁ ଥୁଇଥିନୁ ହେନ ଯେ ଖଣ୍ଡାଟାକେ ପୂଜା ହେସି। ଦେଖନ୍, ପାଞ୍ଚଟା ବତେଇ କରି ମୋର୍ ଶଶୁର୍ ଯେନ୍ତା ବତଉଛନ୍, ତାର୍ ବତେଇ ସାରଲା ପରେ ଦେଖନ୍ ପୂଜା ପୂଜି, ସମସ୍ତେ ପୂଜା ପୂଜି କଲାଟା ନି ଦେଖେଇ ପାରେନ। ସମସ୍ତେ ପୂଜା କରସୁଁ ଆମ ଘରେ, ଏକଲା କି ଆମେ ଦୁଇ ଜଣ କି ମୋର୍ ଶଶୁର୍ ନି କରୁଁ, ସମସ୍ତେ ହିଁ। ଭଗବାନ୍ ପୂଜା ବି ସମସ୍ତେ କରସୁଁ, ଆର୍ ଦେବା ଦେବୀ ପୂଜା ବି ସମସ୍ତେ କରସୁଁ, ବଡ଼୍ ଲୋକମାନେ ବି, ଛୁଆ ଲୋକମାନେ ବି। ଦେଖନ୍, ଇହାଦେ ସମସ୍ତଙ୍କୁ ମୁଇଁ ଯେହେତୁ ବଡ଼ ଦେଇଦେନି ନା, ଚୁରା କଣା ସମସ୍ତଙ୍କୁ ଦେଇ ଦେଇଛେଁ। ସମସ୍ତେ ଘାଏକେ ବସିଛୁଁ। ବାବୁ ହେଟା ଟାପୁଟ ଥୁଇଦେଲା ହେନ, ଭିଡିଓ ଟିକେ କରେ ବାବୁ ଏଟା ବି ବଏନି ଯେ ଆରୁ। ଦେଖନ୍, ସମସ୍ତେ ଖାଉଛୁଁ ଇଟା। ମୋର୍ କକା ଶଶୁର୍ ଘରେ, ଆମ ଘରେ ସମସ୍ତେ ଅଛନ୍। ସେ ଏଇଟା ଫୋନ୍ ଦେଖୁଛନ୍, ମୋର୍ ଦିଅର୍ ଦେଖିଲେ ଇଆଡ଼େ, ମୋର୍ ପୁଅ ବି ଦେଖୁଛେ। ଦେଖନ୍ ବାବୁ, ମୋର୍ ଫଟୋ ଭେଲ୍ ଆସୁଛେ ବୋଲଛେ ଆରୁ ନି ଆସବାର୍ ବୋଲୁଥିଲା, ତାର୍ ଫଟୋ ବି ଆସିଛେ। ମତେ ଭିଡିଓ ନି ଆନବ ନ ଗୋ ମା ବୋଲୁଥିଲା। ଦେଖନ୍, ସମସ୍ତେ ଏଇଟା ଆମେ ଚୁରା କୁଣା ଖାଉଛୁଁ। ଘାଏକେ ବସିକରି ସମସ୍ତେ ସାଙ୍ଗେ ବସିକରି ଚୁରା କୁଣା ଖାଇବାର୍ କଥା। ବର୍ଷେକ ତିହାର୍ ହେ, ଯେତେ ମାର୍ ହଉ, ଗାଲି ହଉ, ଗୁଲଜ୍ ହଉ, ସମସ୍ତଙ୍କର୍ ଘରେ ହେସି। ହେଲେ ବର୍ଷେକର୍ ତିହାର୍ ଦିନ ସମସ୍ତେ ମିଲିମିଶିକି ଖାଇବାର୍ କଥା। ଆଜିକାଲି ଦୁନିଆରେ କିଏ କେତେବେଲେ କାଁ ହଉଛେ, କିଏ ଜାଣିଛେ? ଜୀବନ୍ ଥିଲା ପର୍ଯ୍ୟନ୍ତ ସମସ୍ତେ ଖୁସିରେ ରହେବାର୍ କଥା। ଦେଖନ୍, ଜୁହାର୍ ପାହା ବି ସରି ଯାଇଥିଲା ନ, ଜୁହାର୍ ପାହା କରବାଟା ବି ନି ଦେଖେନ ଆରୁ। ତାପରେ ସମସ୍ତଙ୍କର୍ ଲାଗି ଭାତ୍ ବଢ଼ା ବଢ଼ି ଚାଲିଛେ। ଆମେ ନୂଆଖାଇ ଦିନ କୁରେ ପତର୍ ନ ହିଁ ଖାଏସୁଁ। କୁରେ ପତର୍ ଚଖନି, କୁରେ ପତର୍ ଖଲି ହିଁ ଖାଏସୁଁ ଆମେ ସେଦିନ। ଆରୁ ପୂଜା ପାଠ୍ ଭଗବାନ୍କେ ଲଗାଲେ ବି କୁରେ ପତର୍ ଲଗାସୁଁ, ଦେବା ଦେବୀକେ ବି କୁରେ ପତର୍ ନ ଲଗାସୁଁ ଆମେ। ଦେଖନ୍, ମୋର୍ କକା ଶଶୁର୍ ଏଟା ଫ୍ରିଜ୍ ପାଖେ ବସିଛନ୍। ମୋର୍ କାକା ଶଶୁରର୍ ପୁଅ ସେଟା ବସିଛନ୍, ମୋବାଇଲ୍ ଦେଖୁଛନ୍। ଆର୍ ହେଟା ମୋର୍ ଦିଅର୍ ଏ, ଛୋଟ୍ଟା। ସେମାନେ ନି ରହନ୍, ଇନା ଦେଖଲା ରହେସନ୍। ଦେଖନ୍, ରନ୍ଧା ବଢ଼ା କାଣା କାଣା ହେଇଛେ ଯେ ଆପଣମାନେ ଦେଖିକି ଜାଣନ। ଭାତ, ଡାଲି, ସାରୁ ଖଟା, ଶାଗ, ଚନା ତରକାରୀ, ସେଟା କାଏଁ ଚିପ୍ସ ଗୁଟେ ବୋଧେ, ଚିପ୍ସ ବନା ହେଇଥିଲା। ସାରୁ ଝୋଲ୍ ବି କେତେ ସୁନ୍ଦର୍, ସାରୁ ଝୋଲ୍ ହିଁ ସବସେ ଭଲ୍ ଲାଗୁଥିସି ନୂଆଖାଇ ଦିନ। ଆମେ ସମସ୍ତେ ବେଶୀ କରି ସାରୁ ଝୋଲ୍କେ ସେଦିନ ଖାଏସୁଁ। ଦେଖନ୍, ଆର୍ ଦେରାଣୀ ମାନେ ଦିଆଦି କରୁଛନ୍ ସବୁ ଭାତ୍ ତୁନ୍‌କେ। କୁକୁଡ଼ୋ ଭଜା ବି ହେଇଥିଲା ସେଦିନ। ନୂଆ ମାଖନ୍ ଲଗା ହେଇଥିଲା, ନୂଆ ମାଖନ୍ ଶାଗ୍, ମାଖନ୍ ଫୁଲ। ଏଟା କେନ ନୁନ୍ କମ୍ ଲାଗିଥିଲା ବଏଲେ ଯେ ମୋର୍ ଦେରାଣୀ ନୁନ୍ ଟିକେ ଟିକେ ଦଉଛେ ସାରୁ ଝୋଲ୍ ଥି। ମୁଇଁ ରାନ୍ଧିଥିନି, ହେଲେ ଭିଡ଼ିଓ କରବାର୍ ଥି ଭୁଲି ଯାଇଥିନି, ମୁଇଁ ନୁନ୍ ନି ଲଗେଇଥି। ଫଟୋ ଗୁଟେ ବି ଦେଖିବେ। ଆମେ ଦେରାଣୀ ଜେଠାଣୀ ମାନେ ସମସ୍ତେ ଫଟୋ ହେଇଛୁଁ ଏଟା।